ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍? ତ ଆମେ ଆସିଛୁଁ ଏଖେନ୍ ଛତ୍ ଉପର୍ ନିକି ଆଉ ଗରମ ମସେ ହାୱା ଖାଇ। ତ ଦେଖ, ଇନର୍ ନଜାରା କେନ୍ତା ଅଛେ ଯେ। ଏଖେନ୍ ବେଲ୍ ବୁଡ଼ି ଆସ୍ଲାନ। ନିନି ଇନେ ଖେଲୁଛେ, ସ୍ନେହା ନିନି। ତ ଦେଖ, ମସ୍ତ ଦିଶୁଛି ପୁରା, ବହୁତ ସୁନ୍ଦର ଦିଶୁଛି, ବ୍ୟୁଟିଫୁଲ୍ ସିନ୍। ତ ଟିକେ ଟିକେ ବେଲ୍ ବୁଡ଼ି ଆସ୍ଲାନ, 6 ବଜଲାନ। ତ ଇ ଜାଗାଟା ନା ବହୁତ ବଢ଼ିଆ ଲାଗୁଛେ। ଦେଖ, ଦୂରୁ ଦେଖୁଛେଁ ଏତ୍କି ଟିକେ, ବହୁତ ବଢ଼ିଆ ଲାଗୁଛେ ଇଟା। ତ ମୁଇଁ ଆଉ ସ୍ନେହା ଆସିଛୁଁ ଟିକେ ବୁଲବାର୍ ଲାଗି। ଇଦି ଆ, ଇଦି ଆ, ହେନକେ ନି ଯା। ଏ ସ୍ନେହା। ଓ ହଁ, ପାଏନ୍ ହେ, ପାଏନ୍ ହେ ବେଟା। ଇନେ ଆମ୍ କେତେ ଫଲିଛେ, ଚଲ ଦେଖେଇଦେବି। ଏ ସ୍ନେହା, ଇଦି ଆ। ଆ, ଆ। ଦେଖ, ଜୁମ୍ କରିକେ ଦେଖଉଛେ। ୱାଓ, ବହୁତ ଫଲିଛେ ପୁରା। ଇନେ ନା ମୟା ଗଛଟା ଯେନ୍ ଅଛି, ଦେଖ, ହେଟା ଏ ମୟା ଗଛଟା ବହୁତ ପୁରା ମୟା ଫଲିଥିଲା ଏଠାନେକା, ଯେନ୍ଟା କି ଖାଇ ସାରି ଦେଲେନ ସଭେ। ଇନା ବି ଆଉ ବି ଭଡ଼ା ରହେସନ୍ ସିଆଡ଼େ, ତ ସଭେ ନା ଖାଇ ଦେସନ୍ ମୟା ମାନକେ। ଖାଇବାର୍ କଥା ବି, ଖାଇ ଦଉଛନ୍ ତ ସରି ବି ଯାଉଛି। ଆମେ ବି ଖାଉଛୁଁ, ସଭେ ବି ଖାଉଛନ୍। ତ ବହୁତଟେ ପାଚିଥିଲା ପୁରା, ସରି ଆସ୍ଲାନ ଏଖେନ୍କା। କାଁଟା କହୁଛୁ ବେଟା? ଓ ନୋ। କଣ? କାଁଟା ବେଟା? ଇଟା ମୁହେଁ କାଣା ଲାଗିଛି? ବିସ୍କୁଟ ଖାଇଛୁ ତୁଇ? ଓ। ତ ଘରେ ବି ନା ବହୁତଟେ ଗରମ ଲାଗୁଛେ, ତ ଘରେ ତ ରହି ନି ହେବାର୍, ଘର୍ ଭିତର୍ ନେ ରୁମ୍ ମାନକେ। ଆଉ ଇନେ ନା ଛତ୍ ଉପରନେ ଟିକେ ବହୁତ ବଢ଼ିଆ ଲାଗୁଛେ, ତ ସେଥିର୍ଲାଗି ଆମେ ଦୁଇ ମା ବେଟି ଛତ୍ ଉପରକେ ଆସିଛୁଁ। ଇନେ ନା ଛତ୍ ଉପର୍ ମାନକେ ସଭେ ନୁ ଆସିଛନ୍, ମାନେ ଯିଏ ଯେନ୍ତା କିନି ହେ, ଦେଖୁଛନ୍ କି କାଣା କରୁଛେ ମୋବାଇଲ୍ ଧରିକିରି ବୋଲିକିରି, ଭିଡ଼ିଓ ବନଉଛେ ବୋଲିକିରି ଭାବୁଥିବେ ସାୟଦ୍। ତ କିଛି କଥା ନାଇଁ। ତାଙ୍କର୍ ପକ୍ଷୀମାନେ ଦେଖ, ତାଙ୍କର୍ ବସା ନିକେ ଉଡ଼ିକିରି ପଲାଲେ ନା ଏଖେନକା। ସ୍ନେହା ଏନେ ସାଇକେଲ ଚଲଉଛି। କେତେ ବଜେ ତ? 11। 11 ବଜିଗଲାନ, ଆଉ ହମର୍ ଦିନ ଲାଇନ୍ ନିନ। ଝୁମା ଯେ କେତେ ନି କେତେ ଲାଗୁଛେ, ବାକି ଶୁଇ ନି ହେ, ଏଖେନକା ଲାଇନ୍ ନି ଆସଲେ କା। ତ ଇଟା ଇନଭର୍ଟର ଏ, ଲାଇନ୍ ନି ଭାବ।